ମୋର୍ ନାଁ ହରିଲାଲ ସାହୁ, ଘର୍ ଜାମପାଲି, ଥାନା ବିଜେପୁର। କୋଶଲ ଉପରେ ଗୁଟେ କବିତା କହେମି ଯେ ପୂରୁବ୍ ଦିଗେ ବାତ୍ୟା ହେଲେ ମିଲସି ଟଙ୍କା ଲାଖ୍ ଲାଖ୍। ବାଃ, ବାଃ। ପୂରୁବ୍ ଦିଗେ ବାତ୍ୟା ହେଲେ ମିଲସି ଟଙ୍କା ଲାଖ୍ ଲାଖ୍, ଆର୍ କୋଶଲ ଆଡ଼େ ମରୁଡ଼ି ହେଲେ ନାଇଁନ ତୁମର ଭାଇ ଭାଗ୍। ଦେଖ ତ ପୁଅ, ଆମର୍ ଭାଗେ ଆମର୍ ଟଟି ମାଏଲା ରେ, ବୁଆର୍ ପୁଅ ହଉ ବେଲେ ତୋର୍ କୋଶଲ ମାଏଟ୍‌କେ ମୁକଲା ରେ, ନାହେଲେ କଟକେ ଖାଏବେ ଗୁଦାଲ, ତୁଇ ଖାଏବୁ ଛୁକଲା ରେ, ବୁଆର୍ ପୁଅ ହଉ ବେଲେ ତୋର୍ କୋଶଲ ମାଏଟ୍‌କେ ମୁକଲା ରେ। ବଢ଼ିଆ। ଉଠ, ଉଠ ମୋର୍ କୋଶଲି ଭେଣିଏ, ଦେଖବ କଟକି ପାଲା। ଉଠ, ଉଠ ମୋର୍ କୋଶଲି ଭେଣିଏ, ଦେଖବ କଟକି ପାଲା। କମେଇ କମେଇ କେତେ କମାବ ରେ, ତାକର୍ ହାତେ ଚାବି ତାଲା। କେତେ ବୁଝାବୁ ରେ ମନ୍, ଆର୍ ଲୁକେଇ ଚୁରେଇ ଭଣାର୍ ଘରନୁ ବୁହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଖାଏଲେ ଫିକଲା ରୁଟି। ତାକର୍ ପେଟ୍‌ଟା ପୁରି ଗଲା ବଲି କାନେ ପିଟି ନେଲେ ଖୁଟି। ତାକର୍ କାଏଁଟା ଗଲା, ଆର୍ ମୁଡ୍ ଗାଡ଼ି ନେଲେ ସମୁଦର ପାର୍, ପୁଅକେ ବଲବେ ଶଲା, ପୁଅକେ ବଲବେ ଶଲା। ହୀରାକୁଦର ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ହୀରାକୁଦର ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ପଏସା ଲାଗି ଇ ମା ମାଏଟ୍‌କେ ବି ବିଦେଶେ ଦେଲେନ ଠିକା। କାହିଁ ରହେଲା ରେ ମାଏନ୍, ଆର୍ କହେଲା ବେଲକେ ଚାଷୀକେ ବଲବେ, ବନ୍ଦ କରାଯିବା ପାଏନ୍, ବନ୍ଦ କରାଯିବା ପାଏନ୍। କୋଶଲେ ଆମର କମ୍ପାନୀ ବସବା, ଇ କୋଶଲେ ଆମର କମ୍ପାନୀ ବସବା, ନି ବାଜେ ତାହାକୁ କୁହୁଲା। ତାକର୍ ଭାଗଟା ଗଜ ବାହାଲ ଆର୍ ଆମର ଭାଗଟା ଦୁହୁଲା। ଯେତେ ହ ଛଟପଟ, ଯେତେ ହ ଛଟପଟ, ଆର୍ ହୀରାକୁଦର ଲାଇନ କଟକେ ଜଲବା, ଆମକୁ ପାୱାର କଟ। ବାଃ, ବଢ଼ିଆ। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର୍ ଲାଗି ତାକର୍ ବି ଥିବା ହାତ୍। ଚେତଲେ କୋଶଲବାସୀ, ଆର୍ କଟକିଆ ମାନେ କଟକି କହେବେ ଆମର ଇନକେ ଆସି। ଭୁବନେଶ୍ୱର ବିଧାନସଭା, ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, ଆର୍ କୋଶଲ ଆମର ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ବାଃ, ବଢ଼ିଆ। ତାକର୍ ମୁଣେ ପାଗା, ତାକର୍ ମୁଣେ ପାଗା, କୋଶଲେ କାଣା କୋର୍ଟ କଚେରୀକେ ନାଇନ ଭେଲ ଯେ ଜାଗା। ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର୍ ହାତେ, ତାକର୍ ଅଫିସ ରଖତ ଦେଖମା ଆମର ନରସିଂହନାଥେ। କେନ୍ତା ହେବା ଯେ? କେନ୍ତା ମାରବେ ଡିଙ୍ଗ? ତାପନେ ଖାଏବେ ଗୁରସ୍ ଆରୁ ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ସହରେ ବନାବେ ବଙ୍ଗଲା କୁଠା, ନଏଦ୍ ଖଣି କୁରିଆ ଘର୍, ପବନେ ଉଡ଼ାଲେ କୁରିଆ ବଲବେ, ସରକାର ତୁଇ ଭର୍, ପାଏସନ୍ ଲାଖ ଲାଖ, ଆର୍ କୋଶଲ ଆଡ଼େ ଘରଟେ ଧସକିଲେ, ଉଡ୍ରେ ଗନ୍ଧରା ଭାଗ, ଉଡ୍ରେ ଗନ୍ଧରା ଭାଗ। ତଥାପି ଧରିଛୁଁ ତାକର୍ ପଛକେ, ତଥାପି ଧରିଛୁଁ ତାକର୍ ପଛକେ, ଧରିଛୁଁ ତାକର୍ ପାହା। ନିଲାଜ ଚାମରେ ଇଜତ ମହତ ସରିଗଲା ଥିଲା ଯାହା, ରକତ ଅଛେ ତ ଉଠ୍, ଆର୍ କୋଶଲ ବିରୋଧୀ ଯେ କଥା କହେଲା, ମାର୍ ଦୁଇ ଚାର୍ ସୁଟ୍। ଯେନ୍‌କେ ଦେଖଲେ କଟକିଆ ମାନେ ଆମର ଅଫିସ ନୁ ଥିବେ, ଯେନ୍‌କେ ଦେଖଲେ କଟକିଆ ମାନେ ଆମର ଅଫିସ ନୁ ଥିବେ। କୋଶଲେ କାଣା ମୁରୁଖ ସବେ ଯେ ମାଏଟ୍ ଭାର୍ ବୁହିଯିବେ? ଦେ ଆମର ଚାବି ତାଲା, ଦେ ଆମର ଚାବି ତାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର୍ ଆଉର୍ କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର୍ ଆଉର୍ କଟକି ପାଲା। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଦେଖଲେ, ଇହାଦେ ହରିଲାଲ ସାହୁ ଆଗକେ ବି କବିତା କେତନି କେତେ ହେବା, ଯଦି କୋଶଲ ରାଜ ନାଇଁ ହଉ, ଦେଖବେ, କହିଲେ ଯେହେତୁ ହରିଲାଲ ସାହୁ।